ଫ୍ରେଣ୍ଡସ୍ ମାନେ, ଯଦି ଆପଣମାନେ ବି ଗୁଟେ ନୂଆ ୟୁଟ୍ୟୁବ୍ ଚ୍ୟାନେଲଟେ ଖୁଲିଛନ୍ ଆଉ ଆପଣମାନେ ଚାହୁଁଛନ୍ ଯେ ନିଜର ସବସ୍କ୍ରାଇବରକେ ହାଇଡ୍ କରବାର୍ ଲାଗି, ବେଲେ ଆଜିରକା ଆପଣମାନକୁ ମୁଇଁ କହେମି ଯେ ଆପଣମାନକର ସବସ୍କ୍ରାଇବରକେ କେନ୍ତାକରି ଆପଣମାନେ ହାଇଡ୍ କରବେ ବା ଲୁକେଇ କେନ୍ତାକରି ପାରବେ। କାଏଁ ହେଲେ ବେଲେ ଦେଖୁନ୍, ଯଦି ଆପଣମାନେ ଗୁଟେ ନୂଆ ୟୁଟ୍ୟୁବ୍ ଚ୍ୟାନେଲଟେ ଖୁଲିଛନ୍ ଆଉ ସେଥିରେ ଯଦି ଆପଣମାନେ ନିଜର ସବସ୍କ୍ରାଇବରକେ ହାଇଡ୍ ନି କରୁଛନ୍ ବେଲେ ଆପଣମାନକୁ କାଣା ହେବା, ଯେନ୍ଟା କି ଆପଣମାନକର ଜଣେ ଚ୍ୟାନେଲକେ ଭିଜିଟ୍ କରୁନ୍ ସାର୍ ଭିରକି କଲି ପଲେଇ ଯିବା। କାଏଁ ହେଲେ ବେଲେ ସେଥିରେ ଆପଣମାନେ ନୂଆ ୟୁଟ୍ୟୁବ୍ ଚ୍ୟାନେଲ ଖୁଲିଥିବେ ଆଉ ସେଥିରେ ସବସ୍କ୍ରାଇବର ଥିବେ ଗୁଟେ, ଦୁଇଟା, ଚାରଟା, 10ଟା, ବେଲେ ପିଲାଟା ଯଦି ଦେଖବା, ସେ ଚ୍ୟାନେଲକେ ଦେଖବା କି କାଣା କରବା, ଭିରକି କରି ପଲେଇ ଯିବା। କାଏଁ ହେଲେ ବେଲେ ଇଟା ଗୁଟେ ଛୋଟ ଚ୍ୟାନେଲଟେ, ମୁଇଁ ତାର ଭିଡ଼ିଓ ଦେଖେ ହିଁ ନାଇଁ ବଲବା। ଆପଣମାନକର ଭିଡ଼ିଓରେ କ୍ୱାଲିଟି ଥିବା, ଲେକିନ୍ ଫେର୍ ବି ସେ ଭିରକିବା, ମାନେ ଇମ୍ପ୍ରେସନଟା ଖରାପ ହେଇଯାସି। ତ ଠିକ୍ ସେନ୍ତା ଆପଣମାନକର ଚ୍ୟାନେଲକେ ଦେଖଲେ କି କାଣା କରବା, ସେ ଭିରକି କରି କିରକିରା ପଲାବା। ଲେକିନ୍ ଆପଣମାନକୁ ସେନ୍ତା ପଲାବାର୍ ନାଇନ, କାହାକେ ପଲେଇ ଦେବାର୍ ନାଇନ। ଆପଣମାନକୁ ଆଜିରକା ମୁଇଁ କହେମି ଯେ ଆପଣମାନକର ସବସ୍କ୍ରାଇବରକେ କେନ୍ତାରେ ଆପଣମାନେ ଲୁକେଇ ଦେବେ। ଲୁକେଇ ଦେଲେ କାଣା ହେବା, ସେ ଆପଣମାନକର ସବସ୍କ୍ରାଇବରକେ ଦେଖି ନି ପାରେ ଆଉ ଆପଣମାନକର କଣ୍ଟେଣ୍ଟକେ ଧ୍ୟାନ ଦେବା। କାଏଁ ହେଲେ ବେଲେ ମୁଇଁ ଜାନିଛେଁ ଯେ ଆପଣମାନେ ଭଲ୍ ଭଲ୍ କଣ୍ଟେଣ୍ଟ ମାନେ ବନଉଥିବେ, ଫେର୍ ବି ଯେନ୍ଟା କି ଆପଣମାନକର ଚ୍ୟାନେଲର ସବସ୍କ୍ରାଇବର ନି ବଢୁଥିବେ, ଭ୍ୟୁଜ୍ ନି ବଢୁଥିବା। କାରଣଟା ହଉଛେ ଇଟା। ତ ଆପଣମାନେ କାଣା କରବେ, ସେ ଜାଗାରେ ସବସ୍କ୍ରାଇବରକେ ହାଇଡ୍ କରିଦେବେ ବା ଲୁକେଇ ଦେବେ ବା ପନତ କାନି ଥି ଛାପକି ଦେବେ ବା ଜାଣା ବି କରବେ କରବେ, ପକେଟ ଥି ଭରି ଦେବେ, ଜାଣା କରବେ କରବେ, ଆମକୁ ଲୁକାବାର ଅଛେ ସବସ୍କ୍ରାଇବର। ତ ଦେଖମା ଯାଉଁ ଭିଡ଼ିଓ ଆଗକେ। ତ ଇ ଭିଡ଼ିଓଟା ଷ୍ଟାର୍ଟ କରବାର ଆଗରୁ ଆପଣମାନକୁ ମୁଇଁ ରିକ୍ୱେଷ୍ଟ କରମି କି ଯଦି ଆପଣମାନେ ନୂଆ ୟୁଟ୍ୟୁବର, ନୂଆ ଚ୍ୟାନେଲ ଖୁଲୁଛନ୍ ବେଲେ ଆପଣମାନେ ଇ ଭିଡ଼ିଓ ମାନକୁ ଜରୁର ଦେଖବେ। ଆମର ଚ୍ୟାନେଲକେ ପଲେଇ ଆସବେ ଆଉ ଯେନ୍ଟା କି ପ୍ଲେଲିଷ୍ଟକେ ପଲେଇ ଆସିକରି ଏଠାନେ ୟୁଟ୍ୟୁବ୍ ଟ୍ୟୁଟୋରିଆଲ 2021 ବୋଲିକି ଲେଖା ହେଇଛେ। ତ ଇ ଜିନିଷକେ ଆପଣମାନେ ଜରୁର ଦେଖବେ। ଇ ଭିଡ଼ିଓ ସବୁ ଦେଖି ସାରଲା ପରେ ଇ ଭିଡ଼ିଓକେ ଦେଖବେ। କାଁ ହେବା, ତାପରେ ଆପଣମାନେ ସବୁ କିଛି ଜାଣିଯିବେ ଯେ କେନ୍ତା ସେଟିଂ କରା ଲାଗ୍ସି କାଣା ଯେ, ନି ହେଲେ ଆପଣମାନକର ସପୋର୍ଟ ହିଁ ନି କରି। ତାପରେ ଦେଖୁନ୍, ଆଉ ଗୁଟେ ଜିନିଷ, ଆପଣମାନେ କାଣା କରବେ, ଆମର ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେଇଦେବେ। ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେଇଦେଲେ ଏଥିରେ ଆପଣମାନକୁ ୟୁଟ୍ୟୁବ୍ ଟ୍ରିକ୍ସ ସବୁ ମାନେ ଆପଣମାନକୁ ବତେଇ ଦେଲ ଯାସି। ତ ଆପଣମାନେ ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେଇଦେବେ, ଯେନ୍ଟା କି ଅଖାଡୁ ସମ୍ବଲପୁରୀ ବୋଲିକି ଟେଲିଗ୍ରାମ ଚ୍ୟାନେଲ ସର୍ଚ୍ଚ କରବେ ଆଉ ଜଏନ୍ ହେଇଦେବେ। ତାର ସାଙ୍ଗେ ତଲେ ଡେସ୍କ୍ରିପସନରେ ଲିଙ୍କ୍ ବି ଦେଇ ଦେଉଛେଁ। ତ ଏଇଟା ଜରୁର କରବେ, ନି ହେଲେ ଆପଣମାନକର ସେଟିଂଟା ବିଗିଡ଼ି ଯାଇଥିଲେ ଆପଣ ଇ ସବୁ କାମଟା କରି ନି ପାରନ୍। ତ ଚ୍ୟାନେଲକେ ଭିଜିଟ୍ କରି କରି ପ୍ଲେଲିଷ୍ଟଟା ଦେଖିଦେବେ ପହଲା, ତାପରେ ଦେଖୁନ୍ ଭିଡ଼ିଓ ଆଗକେ। ତ ଯଦି ଆପଣମାନକର ଚ୍ୟାନେଲରେ ବି ବହୁତ କମ୍ ସବସ୍କ୍ରାଇବର ଅଛନ୍ ବେଲେ ଆପଣମାନେ କାଣା କରବେ, ଯେନ୍ଟା କି ନିଜର ଚ୍ୟାନେଲର ସବସ୍କ୍ରାଇବରକେ ହାଇଡ୍ କରିଦେବେ। କାଏଁ ହେଲେ ବେଲେ ସବସ୍କ୍ରାଇବର ଯଦି ଆପଣମାନେ ହାଇଡ୍ ନି କରୁଛନ୍ ଆଉ ଯଦି କମ୍ ସବସ୍କ୍ରାଇବର ଅଛନ୍ ବେଲେ ଲୋକ୍ ସେଠାନୁ ଭିରକି କରି ପଲେଇ ଯାଏସନ୍। ଯେହେତୁ କମ୍ ସବସ୍କ୍ରାଇବର ଅଛନ୍ ବେଲେ ଇତାକେ ଆମେ ନି ଦେଖୁଁ ବଲସନ୍, ସେତାକେ ବିଶ୍ୱାସ ଏଖାର ନି କରନ୍। ତାର ଅପେକ୍ଷା ଆପଣମାନେ କାଣା କରିପାରବେ, ଯେନ୍ଟା କି ସବସ୍କ୍ରାଇବରକେ ହାଇଡ୍ କରିଦେବେ। ସବସ୍କ୍ରାଇବରକେ ହାଇଡ୍ କରିଦେଲେ କାଣା ହେବା, ସେମାନେ ଦେଖି ଏଖା ନି ପାରନ୍ ଯେ ସବସ୍କ୍ରାଇବର ଇତାର କେତେ ଅଛନ୍, ଆଉ ସେମାନେ ଆପଣମାନକର ଚ୍ୟାନେଲକେ ଜଜ୍ ନି କରନ୍, ସେମାନେ ଆପଣମାନକର କଣ୍ଟେଣ୍ଟକେ ହିଁ ଜଜ୍ କରବେ। ତ ଦେଖୁନ୍, ଏଠାନେ ମୁଇଁ ସବସ୍କ୍ରାଇବର ମୋରଟା ସବୁ ଦିଶୁଛେ, କାଏଁ ହେଲେ ବେଲେ ଲଗଭଗ 3000 ସବସ୍କ୍ରାଇବର ହେଇଯାଇଛନ୍, ତ ସେଥିର୍ ଲାଗି ମୁଇଁ ଏଠାନେ ଦେଖେଇ ଦଉଛେଁ। ନି ହେଲେ ଇଟାକେ ଯଦି ମୁଇଁ ହାଇଡ୍ କରବାର୍ ଲାଗି ଚାହେମି ବେଲେ ମୁଇଁ ମାନେ ୟୁଟ୍ୟୁବ୍ ଆପ୍ରେ କେଭେ ବି ଇଟାକେ ହାଇଡ୍ କରି ନି ପାରେ। ତ ଦେଖୁନ୍, ଏଠାନେ ୟୁଟ୍ୟୁବ୍ ଆପ୍ ମୁଇଁ ଖୁଲିଛେଁ, ଇଟାକେ ହାଇଡ୍ କରି ଏଥିରେ ନି ପାରେ। ସେଥିର୍ ଲାଗି ମତେ ଯେନ୍ଟା କି ଗୁଗୁଲ୍ କ୍ରୋମ୍ରେ ହିଁ ଇଟାକେ ଓପନ୍ କରା ପଡ଼ବା। ତ ଆପଣମାନେ ଡାଇରେକ୍ଟ ଗୁଗୁଲ୍ କ୍ରୋମ୍କେ ପଲେଇ ଆଇବେ, ଏଠାନେ ଆପଣମାନେ youtube.com ଠାନେ କ୍ଲିକ୍ କରିଦେବେ। youtube.com ଆପଣମାନେ ଯେନ୍ଟା କି ସେଠାନକେ ପଲେଇ ଯିବେ। ତାପରେ ଦେଖୁନ୍, ଏଟାକେ ଆପଣମାନେ ଡେସ୍କଟପ୍ ସାଇଟ୍ରେ ଓପନ୍ କରିଦେବେ। ଡେସ୍କଟପ୍ ସାଇଟ୍ରେ ଓପନ୍ କରିଦେଲା ପରେ ଆପଣମାନକର ଆକାଉଣ୍ଟକେ ସିଲେକ୍ଟ କରିଦେବେ। ଏଠାନେ ଦେଖୁନ୍, ମୁଁ ଡେସ୍କଟପ୍ ସାଇଟ୍ରେ ଓପନ୍ କରିଦେଲି। ଦେଖୁନ୍, ଡେସ୍କଟପ୍ ସାଇଟ୍ରେ ଓପନ୍ କରିଦେଲା ପରେ ଆପଣମାନେ ଆଇବେ ଆଉ ନିଜର ଲୋଗୋ ନ କ୍ଲିକ୍ କରବେ। ଏଟା ଲୋଗୋ, ମାନେ ନିଜର ଲୋଗୋରେ କ୍ଲିକ୍ କଲା ପରେ ୟୁଟ୍ୟୁବ୍ ଷ୍ଟୁଡ଼ିଓ ଠାନେ କ୍ଲିକ୍ କରିଦେବେ। ତ ଦେଖୁନ୍, ମୁଇଁ ୟୁଟ୍ୟୁବ୍ ଷ୍ଟୁଡ଼ିଓ ଠାନେ କ୍ଲିକ୍ କରିଦେଲି। ଆଉ ୟୁଟ୍ୟୁବ୍ ଷ୍ଟୁଡ଼ିଓ ଠାନେ କ୍ଲିକ୍ କଲା ପରେ ଆପଣମାନକର ଯେନ୍ଟା କି ୟୁଟ୍ୟୁବ୍ ମାନେ ୱାଇଟି ଷ୍ଟୁଡ଼ିଓ ଆପ୍ରେ ଓପନ୍ ହେଇଯାଉଥିବା। ତ ଯଦି ୱାଇଟି ଷ୍ଟୁଡ଼ିଓ ଆପ୍ରେ ଅଟୋମେଟିକ୍ ଓପନ୍ ହଉଛେ ବେଲେ ଏଠାନେ କାମ ନି ଦିଏ। ତ ଆପଣମାନକର ଗୁଗୁଲ୍ କ୍ରୋମ୍ରେ ହିଁ ଏଟା ଓପନ୍ ହଉଥିବାର କଥା। ତ ଦେଖୁନ୍, ମୁଇଁ ଏଟା ଯେନ୍ଟା କି ଗୁଗୁଲ୍ କ୍ରୋମ୍ରେ ହିଁ ଓପନ୍ ହେଇଯାଉଛି। ତାପରେ ମୁଇଁ କାଁ କରମି, ଯେନ୍ଟା କି ଏଠାନେ ମୁଇଁ ପଲେଇ ଆମି ତଲକେ ସେଟିଂ ନିକି। ତ ଦେଖୁନ୍, ମୁଇଁ ଏଠାନେ ତଲକେ ଯେନ୍ଟା କି ପଲେଇ ଆମି, ଆଉ ଯେନ୍ଟା କି ଦେଖୁନ୍, ସେଟିଂ ଠାନେ ମୁଇଁ କ୍ଲିକ୍ କରିଦେମି। ସେଟିଂ ଠାନେ କ୍ଲିକ୍ କଲା ପରେ ଦେଖୁନ୍, ସେଟିଂ ସବୁ ପଲେଇ ଆସୁଛେ। ସେଟିଂ ପଲେଇ ଆଲା ପରେ ଏଠାନେ ଆମକୁ ଗୁଟେ ସେଟିଂଟେ କରା ପଡ଼ବା, ଯେନ୍ଟା କି ଚ୍ୟାନେଲ୍ ସେଟିଂ କରା ଲାଗବା। ତାପରେ ଦେଖୁନ୍, ଆପଣମାନେ କାଣା କରବେ, ଯେନ୍ଟା କି ଚ୍ୟାନେଲ୍ ଠାନେ କ୍ଲିକ୍ କରିଦେବେ, ଜେନେରାଲ୍ ଠାନେ ସିଲେକ୍ଟ ଥିବା, ତ ଆପଣମାନେ ଚ୍ୟାନେଲ୍ ଠାନେ କ୍ଲିକ୍ କରିଦେବେ। ଆଉ ଦେଖୁନ୍, ଏଠାନେ ଆପଣମାନକୁ ଆଡ଼ଭାନ୍ସ ସେଟିଂ ଅଛେ, ତ ଆଡ଼ଭାନ୍ସ ସେଟିଂ ଠାନେ ଆପଣ କ୍ଲିକ୍ କରିଦେବେ। ଆଡ଼ଭାନ୍ସ ସେଟିଂ ଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍, ଏଠାନେ ବୋଲଛେ ଯେ ସବସ୍କ୍ରାଇବର କାଉଣ୍ଟ ବୋଲଛେ, ହେଲା। ତ ସବସ୍କ୍ରାଇବର ଏଠାନେ ଆପଣମାନକର କାଉଣ୍ଟ ହଉଛେ, ମାନେ ଦିଶୁଛେ ବୋଲଛେ। ତ ଏଟା କାଣା କରବେ, ଯେନ୍ଟା କି ଆପଣମାନେ ଏଠାନେ ଅନଟିକ୍ କରିଦେବେ। ଆଉ ଯେତେବେଲେ ଆପଣମାନକୁ ସବସ୍କ୍ରାଇବର ଲୋକକେ ଦେଖାବାର ଥିବା, ତ ଆପଣମାନେ ଏଠାନେ ଇନ ଟିକ୍ କରିଦେବେ। ଲେକିନ୍ ଏଠାନେ ଖାଲି ଆପଣମାନେ ନିଜର ସବସ୍କ୍ରାଇବର ନିଜେ ହିଁ ଦେଖିପାରବେ, ଆଉ ଅଲଗା ଲୋକ୍ କିହେ ବି ଦେଖି ନି ପାରନ୍। ତ ଏଠାନେ ମୁଇଁ ଅନଟିକ୍ କରିଦେଲି। ଅନଟିକ୍ କରିଦେଲା ପରେ ଦେଖୁନ୍, ଆପଣମାନକର ଯେନ୍ଟା କି ସେଭ୍ ଠାନେ କ୍ଲିକ୍ କରିଦେବେ। ସେଭ୍ ଠାନେ କ୍ଲିକ୍ କରବାଟା ଜରୁରୀ ହେ। ତ ମୁଇଁ ଏଠାନେ ସେଭ୍ ଠାନେ କ୍ଲିକ୍ କରିଦେଲି। ତ ଦେଖୁନ୍, ତଲେ ଲେଖିଦେଲା ସେଭ୍ ବୋଲିକରି, ସେଟିଂ ସେଭ୍ଡ ବୋଲିକରି ଲେଖିଦେଲା, ତଲେ ଦେଖିପାରୁଥିବେ। ହେଲା, ଆମରଟା ସେଭ୍ ହେଇଗଲା। ତାପରେ ଇହାଦେ ଆମେ ଚ୍ୟାନେଲ୍କେ ଯାଇକରି ଦେଖମା ଯାଉଁ ଅଲଗା ୟୁଟ୍ୟୁବ୍ ଚ୍ୟାନେଲ୍ରୁ ଯେ ଦିଶୁଛେ କି ନି ଦିଶବାର। ତ ଦେଖୁନ୍, ଇହାଦେ ବର୍ତ୍ତମାନ ମୁଇଁ ସେ ଚ୍ୟାନେଲ୍କେ ପଲେଇ ଆଇଲି। ତ ସେ ଚ୍ୟାନେଲ୍ରେ ଦେଖୁନ୍, କିଛି ବି ସବସ୍କ୍ରାଇବର ନି ଦିଶବାର୍ ଇଠାନେ। ଦେଖୁନ୍, କିଛି ବି ସବସ୍କ୍ରାଇବର ମୋର୍ ଆର ଚ୍ୟାନେଲ୍ରେ ନି ଦିଶବାର୍। ତ ଦେଖିପାରୁଥିବେ, ଡାଇରେକ୍ଟ ଆପଣମାନକୁ ଯେନ୍ଟାକି ଲାଇଭ୍ ପ୍ରୁଫ୍ ଦେଖେଇଦେଲି ଯେ ଆପଣମାନେ କେନ୍ତା ଚ୍ୟାନେଲ୍ର ସବସ୍କ୍ରାଇବରକେ ହାଇଡ୍ କରବେ। ଲେକିନ୍ ଆପଣମାନଙ୍କର ଚ୍ୟାନେଲ୍ରେ ଯଦି ଇଟା ଲଗ୍ଇନ୍ କରୁଛନ୍ ବୋଲେ ଆପଣମାନକୁ ଇଟା ଜରୁର ଦିଶବା। ଅଲଗା ଲୋକ୍ ଇଟା ଦେଖି ବି ନି ପାରନ୍, ଆଉ ଜଜ୍ ବି ନି କରନ୍ ଯେ ଇଥିରେ ସବସ୍କ୍ରାଇବର କେତେ ଅଛନ୍, ଇଟା ଦେଖମି କି ନି ଦେଖେ ବୋଲି ଆପଣମାନଙ୍କର ଜଜ୍ ହିଁ ନି କରନ୍। ତ ଏନ୍ତା କରି ଆପଣମାନଙ୍କର ଯଦି ବି ନୂଆ ଚ୍ୟାନେଲ୍ ଏ ବୋଲେ ଯେନ୍ଟାକି ସବସ୍କ୍ରାଇବରକେ ହାଇଡ୍ କରିପାରବେ। ଆଉ ଯେନ୍ମାନେ ବି ସେ ସେଟିଂ ମାନେ ନି ଦେଖବାର୍ ତେଲ୍, ସେ ସେଟିଂକେ କାଣା କରବେ ଦେଖିପାରବେ, ତଲେ ମୁଇଁ ଡେସ୍କ୍ରିପସନ୍ରେ ପ୍ଲେଲିଷ୍ଟର ଲିଙ୍କ୍ ଦେଇ ଦେଇଛେଁ। ତ ରଖୁଛେଁ, ଜୁହାର।